ଆମର୍ କଣ୍ଟାବାଞ୍ଜି କନଷ୍ଟିଚୁଏନ୍ସିରେ ତାଙ୍କର କାଣା ପ୍ରଭାବ ରହିଛେ, ଆମର୍ ଟୁକୁନି ସାହୁ ମ୍ୟାଡମ ଅଛନ୍ ଆଉ ସୁରେନ୍ଦ୍ର ସିଂ ଭୋଇ ବି ଅଛନ୍, କାଣା ରହିଛେ ଆମର୍ ପଶ୍ଚିମ ଅଞ୍ଚଳରେ ଆଜ୍ଞାଙ୍କର ଅନୁଦାନ କି ଜନସମର୍ଥନ କାଣା ଅଛି? ଦେଖୁନ୍, ଓଡ଼ିଶାରେ ନବୀନ ପଟ୍ଟନାୟକ ଗୁଟେ ବ୍ରାଣ୍ଡ ଏ, ଶଙ୍ଖ ଚିହ୍ନା ଯେନ୍ତା ଗୁଟେ ବ୍ରାଣ୍ଡ, ଯାହାକେ କହେମା, ସାରା ଭାରତରେ ନମ୍ବର 1 ଚିଫ ମିନିଷ୍ଟର, ମୁଖ୍ୟମନ୍ତ୍ରୀ ହିସାବେ ସେ ଗୁଟେ ବ୍ରାଣ୍ଡ ଏ। ତାଙ୍କର ଦବଦବା, ତାଙ୍କର ସାମ୍ନାରେ ଯଦି ମୋଦି ବି ଠିଆ ଉଠବେ ବେଲେ ମୋଦି ବି ହଲିଯିବେ। ଇଟା ହଉଛେ। ଆମର୍ କନଷ୍ଟିଚୁଏନ୍ସିରେ, କଣ୍ଟାବାଞ୍ଜି କନଷ୍ଟିଚୁଏନ୍ସିରେ ସେ କହୁଥିଲେ କି ନବୀନ ପଟ୍ଟନାୟକ କାଣା ଆମର୍ ବିରୋଧରେ ଯିଏ ବି ଉଠଲେ ଉଡ଼ି ଯିବେ, ଇଟା କାଣା ସତ୍ କି ମିଛ୍? ଦେଖ, କହେବାକେ ତ ଆମେ ବହୁତ କଥା କହେସୁଁ, ଆସବୁ ଆମର୍ ପଡ଼ାରେ ତୋତେ ଦେଖେଇ ନେମି। ସେ ତ ସିଧା ସିଧା ଗୁଲା ଗୁଲା ଦିଶୁଥିସି, ଦେଖୁଥା, ପଡ଼ାକେ ଆସଲେ କାଣା ବେଶୀ ଦେଖିଦେବା କେଁ? ଏଟା ସ୍କୁଲ ବେଲେ ଆମେ ଛୁଆ ବେଲେ ପଢ଼ଲା ବେଲେ ଖଡ଼ି ମାଡ଼ ବଲସନ୍, ମୋର୍ ଖଡ଼ି ତୁଇ ନେଇ ଗଲୁ, ମୋର୍ ପେନସିଲ ତୁଇ ନେଇ ଗଲୁ, ଏଟା ହେନ୍ତା ଟାଇପର କଥା। ନବୀନ ପଟ୍ଟନାୟକ ସାମ୍ନାରେ ଆଚ୍ଛା ଆଚ୍ଛା ଲୋକର ପେଣ୍ଟ ଗିଲା ହେଇଯାଏସି, ତାଙ୍କର ପଛ୍ ଆଡ଼ୁ ତ। ଆମେ ତ ବିଲ ଗେଟ୍ସକେ ଗାଏଲ୍ ଦେସୁଁ, ଅମିତାଭ ବଚ୍ଚନକେ ଗାଏଲ୍ ଦଉଛୁଁ ପଛ୍ ଆଡ଼ୁ। ଆଗାଡ଼େ ଠିଆ ଉଠବାର୍ ଲାଗି ପେସେନ୍ସ, ଡବଲ କଲଜା ଦରକାର। ଆଉ ଏନେ ଡବଲ ଶଙ୍ଖ ଚାଲୁଛେ ଓଡ଼ିଶାରେ, ଡବଲ ଶଙ୍ଖ, ଯାହିଁ ଦେଖ ଡବଲ ଶଙ୍ଖ। ଆର୍ ଟୁକୁନି ମ୍ୟାଡମ, ଟୁକୁନି ମ୍ୟାଡମ ସାରା ଓଡ଼ିଶାର ଜଣେ ନ, ଏନ୍ତା ଟାଣୁଆ ନେତା ତ ନେଇ କହେଁ, ଏକଦମ ସିମ୍ପଲ, ମିଷ୍ଟି ଭାଷାରେ, ଏକଦମ ସିଧା ସାଧା ସିମ୍ପଲ ଲେଡିଜଟେ। ନବୀନ ପଟ୍ଟନାୟକ ହାତ ହଲେଇ ଦେବେ, ହାତ ହଲେଇ ଦେବେ, ଭୋଟ ଗଦେଇ ହେବା। ଏଟା ହଉଛେ ତାଙ୍କର ପ୍ରିୟତା ଓଡ଼ିଶା ପ୍ରତି। 4.5 କୋଟି ଜନତା ତାଙ୍କର ପରିବାର, ସେ ପରିବାରରୁ ଜଣେ ମୁଇଁ ବି ଏ। ମୋର୍ ବଞ୍ଚି ଥିବାର ତକ୍ ଏଇ ଶଙ୍ଖ ଚିହ୍ନାରେ ହିଁ ମୁଇଁ ଭୋଟ ଦେମି। ବହୁତ ଆଜି ମୁଇଁ ବଞ୍ଚିଛେ, ଜିନ୍ଦା ଅଛେ ବୋଲେ ତାଙ୍କର ଦୟାରୁ ଜିନ୍ଦା ଅଛେ। 2022ରେ ମୁଇଁ ଅଲରେଡି ମରି ଯାଇଛେ ହାର୍ଟ ଆଟାକରେ। ତାଙ୍କର ଦୟାରୁ ମୁଇଁ ଜିନ୍ଦା ଅଛେ। ମୋର୍ ସାନ ଭାଇ ଗୁଟେ ବି ଅଛେ, ସେ ବି ତାଙ୍କର ଦୟାରେ ଜିନ୍ଦା ଅଛନ୍। ଇ ସ୍ମାର୍ଟ କାର୍ଡରୁ। ଆପଣଙ୍କର କହିବାର ମାନେ ସେ ଗୁଟେ ଦୟାଶୀଳ ବ୍ୟକ୍ତିଟେ। ବହୁତ ଦୟାଶୀଳ ବେଲେ ବି ଛୋଟ ୱାର୍ଡ, ଇଟାନୁ ଆର୍ ବଡ଼ ୱାର୍ଡ କାଣା ଅଛେ ବେଲେ କହୁନ୍, ତାନୁ ବି ବେଶୀ। ମୁଇଁ ତ ପାଣ୍ଡିଆନ ଆଜ୍ଞାକେ ଭେଟିଥିଲି, ଜୁରାଡବରାରେ ମିଟିଂ ହେଲା ଯେ, ଆଜ୍ଞା। ମୋର୍ ଦୁର୍ଭାଗ୍ୟବଶତଃ ଆଜ୍ଞାଙ୍କର ବାଇଟ୍ ନେଇ ନି ପାରେ। ଆଜ୍ଞା। କିନ୍ତୁ ଆପଣଙ୍କର ମତରେ ପାଣ୍ଡିଆନ ଆଜ୍ଞା ତ ଆମର ଅଞ୍ଚଳର କିମ୍ବା ଆମର ଓଡ଼ିଶାର ନାଇଁ ସେ, ତଥାପି ତାଙ୍କର ପ୍ରତି ଆପଣଙ୍କର ଫିଲିଂ କାଣା? ଦେଖୁନ୍, ଓଡ଼ିଶାର ନାଇଁ ସେ ବୋଲେ ମୁଇଁ ବି ତ ମାରୱାଡ଼ି ଜଏନ୍ ହେ, ମୁଇଁ ବି ତ ଓଡ଼ିଶାର ନୁହେଁ ସେ, କିନ୍ତୁ ମୁଇଁ ତ ବିହା ହେଇଛେ ନା ଓଡ଼ିଶାରେ, ମୋର୍ ୱାଇଫ ତ ଓଡ଼ିଶାର ନା, ମୁଇଁ ତ ଓଡ଼ିଶାର ଜୁଆଇଁ ହେ। ଆର୍ ମୁଇଁ ଜୁଆଇଁ ବୋଲେ ମୁଇଁ ସବକର୍ ଭେନେଇ ହେମି ବୋଲେ ଭେନେଇକେ ତମେ ତ ଖରାପ କଥା କହେବ କାଁ? ଆଚ୍ଛା। ନାଇଁ ସାର୍, ମୋର୍ କହିବାର ମାନେ ସେଟା ନାଇଁ ସାର୍। ପାଣ୍ଡିଆନ ତ ବିହା ତ ଓଡ଼ିଶାରେ ତ ହେଇଛେ ନା, ଅନ୍ୟ ଷ୍ଟେଟ୍ର ଲୋକ୍ ଅନ୍ୟ ଷ୍ଟେଟ୍ରେ ବିହା ନି ହେବାର୍ କି? ଏଇନେ ବିହା ହେଇଛନ୍। ଆଚ୍ଛା, ମତେ ଯଦି ଚାକରି ମିଲବା କାଲକେ ଆମେରିକାରେ, ମୁଇଁ ଆମେରିକାକେ ଚାକରି କରି ନି ଯାଏ, ଆର୍ ଆମେରିକାରେ ମୋର୍ ପ୍ରିୟତା ବଢ଼ିଯିବା, ଆମେରିକା ବାଲେ ବୋଲବେ ତୁଇ ଇଣ୍ଡିଆ ଯା ଭାଗ, ହେନ୍ତା ଗୁଟେ ହେସି କେଁ? ଆମର୍ ଇନର୍ ଲୋକ୍ ଦୁସରା ଦେଶକେ ଯାଇକରି ନି ରହବାର୍ ଭାଇ। ନାଇଁ ଆଜ୍ଞା, ଦୁସରା ଦେଶର ଲୋକ୍ ଆମର୍ ଦେଶେ ନାଇଁ ରହବାର୍। ମୋର୍ କହିବାର ମାନେ ସାର୍, ସେ ଆଜ୍ଞା ବି ଆଇଛନ୍, ତାଙ୍କର ବି ପ୍ରଚାର କରୁଛନ୍। ବିଲକୁଲ, ପାଣ୍ଡିଆନ। ତାଙ୍କର ବିଚାରଧାରା କାଣା ଆମର୍ ଓଡ଼ିଶାର ପ୍ରତି, ମୁଇଁ ସେଟା ବହୁତ ବଢ଼ିଆ, ବହୁତ ଉଚିତ ବିଚାର ତାଙ୍କର ଅଛେ। ସଦାବେଲେ ଓଡ଼ିଶା ଭଲ୍ ଲେଖା ଚାହିଁଛନ୍। କେନ୍ ଜାଗାରେ ଆପଣ ଦେଖୁନ୍, ଅବହେଳା କେନେ ବି ନି ହେଇ। ନବୀନ ପଟ୍ଟନାୟକ ଥିବା ପର୍ଯ୍ୟନ୍ତ 25 ବରଷ ରାଜ କଲା।